2000 100, ଆର୍ ତମେମାନେ ଯଦି ସିଧାଲା ଦେବ ବୋଲେ ଜମିନ, ତମେମାନେ ସିଧାଲେ 3000। ନବୀନ ଦା। ସାର୍ଙ୍କ ଦ୍ୱାରା, ଆଉ ନିଶ୍ଚିତ ଭାବେ ଗୋଲକିପର ଗୋଟେ ବିପିଯିବ, ଗୋଲ ହେଇଯାଇଛେ। ଆଉ ବଢ଼ିଆ, ବଢ଼ିଆ ଗୋଲ ହେଇଯାଇଛେ ଏନେ। ଆଉ ଏନେ ନିହାତି ଭାବରେ ବଢ଼ିଆ ପାସ୍ ଗେମ୍ ଦେଇକରି ଗୋଲ ଦେଇ ଦେଇଛନ୍ ଆମର ମିଶ୍ର ସାର୍। ଆଉ ଗୋଟେ ପେନାଲ୍ଟି କେ କରବେ, ଦେଖାଯାଉ। ଠିକ୍ ଅଛି, ଠିକ୍ ଅଛି। ଆଉ ଗୋଲ! ବଢ଼ିଆ ପେନାଲ୍ଟି! ନିଶ୍ଚିତ ଭାବେ। ଆଉ ବୋଧେ ସେ ଗୋଲକିପିଂ କରବେ। ମାର। ଆଉ ନିହାତି ଗୋଟେ ଟାଇମ୍ ଦେଖବାକେ ମିଲବା ଇନ। ଗୋଟେ ଟାଇମ୍ ଦେଖବାକେ ମିଲବା। ନିଶ୍ଚିତ ଭାବେ। ଗୋଟେ ଗୋଲକିପିଂ, ବଢ଼ିଆ ଗୋଲ। ଆଉ ସେ ବହୁତ ବଢ଼ିଆ ଗୋଲକିପିଂ ପ୍ରୟାସ। କୁଣ୍ଡାମାଲ, ଗୋଲାମୁଣ୍ଡା, ବୃନ୍ଦାବାଲ, ଯେତ୍କି ବି ପାଖାପାଖି ଅଛେ, ସମସ୍ତେ ଦର୍ଶକ ନେଇଛନ୍। ଅପ୍ ଟୁ ସିଆଲଜୋଡ଼ି, ଗରଗା, ଉଚଲା ଠାରୁ ଲୋକ ଆଇଛନ୍, ଗାଡ଼ି ଭଡ଼ା କରି ଖେଲ୍ ଦେଖି ଆଇଛନ୍। ସବୁଦିନ ଆମେ ରିପୋର୍ଟ କରୁଛୁଁ, ପ୍ରତ୍ୟେକ ଦିନ ଦର୍ଶକ ମାନେ ଆଇଛନ୍। ଆପଣ ଜାଣିଥିବେ ମେନ୍ ରୋଡରେ ଯେନ୍ ପ୍ରକାର ଜାମ୍ ହେଇଯାଇଛେ ଗାଡ଼ି, ଇ ଭଳିଆ ପ୍ରତ୍ୟେକ 7 ଦିନ ଯେନ୍ ଏଇନେ ଅନୁଷ୍ଠିତ ହେଇଛେ, ଇ ଭଳିଆ ଦର୍ଶକର କମି ନାହିଁ। ପ୍ରତ୍ୟେକ ଦିନ ଇ ବର୍ଷ ଦର୍ଶକ। ଆମେ ଚାହୁଁ ବସିଥିଲୁ ଯେ ଏଇ ଖେଲକେ କେନ୍ତା କରି ଗୋଟେ ସଫଳ ଷ୍ଟେଜରେ ଗୋଟେ ପହଞ୍ଚାମୁ ଆର୍ ଆଜି ଆମେ ସଫଳ କରବାକେ ଯାଉଛୁଁ। ଆପଣଙ୍କର ଆଶୀର୍ବାଦ ସଦାବେଳେ ଆମର ସାଥି ସହ। ଇଏ ଆମେ ଚାହୁଁଛୁଁ, ଆମର ଅଞ୍ଚଳବାସୀ ଚାହୁଁଛୁଁ। ଆଉ ପ୍ରମୋଦ ବେହେରା ସାର୍, ସେ ଆମର ନିକଟସ୍ଥ, ସେ ସଦାବେଳେ କହୁଛନ୍ ଯେ ଖେଲ କେତେ ଦୂର ଗଲା ଭାଇ, ଫାଇନାଲ ଖେଲ କେବେ ହେବା? ସାର୍ ନିଶ୍ଚିତ ଭାବେ ତମର ଜାଗାକେ ଯିବେ। ଇଏ ଆମେ ୱାର୍ଡ ଦଉଛୁଁ, ସବୁବେଳେ ସେ ସାର୍ ଆମର ସହିତ ଟଚେବଲ ରହୁଥିଲେ। ଲାଗଲା, ଏତେ ସଂଖ୍ୟାରେ ଦର୍ଶକ ଆଜି ଉପସ୍ଥିତ ରହିଲେ। ହାଟିଗାଁ, ତଲମଲା, କଲିଆକୁଣ୍ଡାଲ, ପିଲକିଆ, ବୃନ୍ଦାବାହାଲ, ଗୋଲାମୁଣ୍ଡାରୁ ବହୁତ ଦୂର ଦୂର ପଞ୍ଚାୟତରୁ ତମେ, ମୁଇଁ ଆମର ଦର୍ଶକ ଯେନ୍ମାନେ ଫୁଟବଲକେ ବଞ୍ଚେଇଛନ୍, ଗ୍ରାମାଞ୍ଚଳର ଖେଲକେ ବଞ୍ଚେଇଛନ୍, ତାଙ୍କୁ ମୁଇଁ ଜୁହାର କରୁଛେଁ, ଧନ୍ୟବାଦ କରୁଛେଁ। ବହୁତ ବଢ଼ିଆ ଖେଲଲେ ଦୁଇଟା, ଆମର ଚିତ୍ରକୂଟ ଦଲ ନବରଙ୍ଗପୁରର ଆଉ ଆମର କଳାହାଣ୍ଡିର ଦଲ ଟକରଲାର। ତ ଦୁଇଟା ଜିଲ୍ଲାର